ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସବୁ? ମୋର୍ ନାଁ ବିନୟ ଆଉ ଆପଣମାନଙ୍କର ସ୍ୱାଗତ କରୁଛେଁ ଗୁଟେ ବ୍ରାଣ୍ଡ ନ୍ୟୁ ଭିଡିଓରେ। କାଏଲ୍ ଥିଲା ଡିସେମ୍ବର 5 ତାରିଖ ଆଉ କାଏଲ୍ ରିଲିଜ ହେଇଛେ ଗୁଟେ ବହୁତ ବଡ଼ା ଧମାକା ବାଲା ମୁଭି, ଯେନ୍ତାର ନାଁ ହଉଛେ ପୁଷ୍ପା 2। पुष्पा, ढाई अक्षर, नाम छोटा है लेकिन साउंड बहुत बड़ा। ତ ସେଥିର୍ ଲାଗି ଆମେ ଯାଇଥିଲୁ ପୁଷ୍ପା ମୁଭି ଦେଖବାର୍ ଲାଗି ଆମର ଝାରସୁଗୁଡ଼ାର ସିନେମା ହଲ୍ ଆଇନକ୍ସ ନିକେ। ଆଉ ଟୋଟାଲ ଯଦି କହବାର୍ କେ ଯିବ ନା, ପୁରା ପଇସା ବସୁଲ ବାଲା ମୁଭି ହେ। ଏକ ନମ୍ବର ଲାଗବା ତୁମକେ। ଯଦି କମ୍ପେୟାର କରବାର୍ ଲାଗି ଚାହୁଁଛ ପୁଷ୍ପା 1, ପୁଷ୍ପା 2 କେ, ହେଲେ ପୁଷ୍ପା 1 ଆଉ ପୁଷ୍ପା 2 ଭିତରେ ଏତ୍କି ଫରକ ଆସବା ଯେ ଗାନାର। ପୁଷ୍ପା 1 ରେ ଭଲ୍ ଭଲ୍ ଲାଗଲା ଗାନା ଗୁଡ଼ା ଟିକେ, ଶ୍ରୀବଲ୍ଲୀ, ଝଲକ ସରଫି, କାଁ କାଁ ଥିଲା ନିକେ। तेरी झलक अशरफी, श्रीवल्ली, नैना मदक बर। बैगन। ତ ହେନ୍ତା ଗାନା ପ୍ରକାର ଥିଲା। ଆଉ ଇ ପୁଷ୍ପା 2 ରେ ले लो, ले लो, ले लो, ताऊ की फोटो ले लो। किस, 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 किस्सा, किस्सा। କାଁ କହେବି, ସେ କିସି କିସି ଗାନା, ହେଟା ଗାନା ହେ। अबे साले। ଯଦି ଭଲ୍ ଗାନା କହେବ ବେଲେ ଦୁଇଟା ଗାନା ମତେ ଭଲ୍ ଲାଗଲା, ଯେନ୍ଟା କି ପହେଲା ହଉଛେ आंखों में लगा के वो काजल, भागे वो जगाने वाली, काली माँ महाकाली। ଆଉ 2 ନମ୍ବରଟା ହେଲା अंगारों का अंबर सा लगता है मेरा सामें। ତାରପରେ ଆସ୍ମା ଫାଇଟିଂ ସିନ୍ ନିକେ। ଆମର୍ ପୁଷ୍ପା 2ର ଫାଇଟିଂ ସିନ୍ ବି ମସ୍ତ, ପୁରା ଜବରଦସ୍ତ ହିସାବରେ ହେଇଛେ। पुष्पा को नेशनल खिलाड़ी समझे क्या? इंटरनेशनल है। ଆଉ ଗୁଟେ ଗୁଟେ ଜାଗାନେ ଏନ୍ତା ଲାଗବା କି ତମେ ସେ ଫାଇଟିଂ ସିନ୍ ଯେତେବେଲେ ଦେଖବ, ସାଉଥ ଫିଲ୍ମ ଥି ନି ହେସି କେଁ? ସାଉଥ ଫିଲ୍ମ ଥି ଯେନ୍ତା ହେସି, ଏନ୍ତା ମାରବା ହେଲେ ସେ ଲୋକଟା ସେ ଉଡ଼ି ଉଡ଼ି ପଲାବା, ମାନେ ଇଥି ବି ହେନ୍ତା ଅଛେ, ଟିକେ ହାଲକା ଫଲ୍ସ ଫାଇଟିଂ ଅଛେ। ବାକି ଆକ୍ଟିଂ ଆଉ ଯେନ୍ ପ୍ରକାର ଫିଲ୍ମ ସୁଟିଂ ହେଇଛେ, ଏଡିଟିଂ ହେଇଛେ ନା, ପୁରା ପଇସା ବସୁଲ ହେଇଯିବା ଫ୍ରେଣ୍ଡ। ତ ଇଟା ହିଁ ଥିଲା ମୋର୍ ଜେନୁଇନ ରିଭ୍ୟୁ। ବାକି ଇ ଜିନିଷଟା ମୁଇଁ ଦେଖଲି, ମୋର୍ ହିସାବରେ ମୋକେ ଯେନ୍ତା ଭଲ୍ ଲାଗଲା ମୁଇଁ ହେନ୍ତା କହିଦେଲି। ବାକି ତୁମେ ମୁଭି ଦେଖବ ନି ଦେଖବ ତମର ଉପରେ ରହେଲା। ବାକି ମୁଇଁ କହୁଛେଁ ଥରେ ଦେଖିକିରି ଆସ, କେନ୍ତା ଲାଗବା ତମେ ବି ମୋକେ କମେଣ୍ଟରେ ବତାବ। ତ ତମେ ମାନେ ବି ତମର ସାଙ୍ଗ ମାନକେ, ତମର ଦୋସ୍ତ ୟାର ଯେତ୍କି ଜଣ ଅଛ, ଆରାମ ସେ ଯାଅ, ଫିଲ୍ମ ଦେଖ, ମଜା ଏନ୍ଜୟ କରବ ଆଉ ଆସବ। ଯଦି ତମକେ ଦେଖବାର ଇଚ୍ଛା ଅଛେ, ଇ ଚ୍ୟାନେଲ କେ ସବସ୍କ୍ରାଇବ କରିଦେବ, ଆଉ ଇ ଚ୍ୟାନେଲ ଯାଇକରି ବହୁତ ସାରା ଦେଖିପାର, ୟା ଫିର୍ ମୋର୍ ଇନଷ୍ଟାଗ୍ରାମ ଆଇଡି ଇନେ ଶୋ ହଉଥିବା, ଇନେ ଯାଇକରି କ୍ଲିକ୍ କରବ, ସେନେ ବି ଟିକେ ଅଧେ ଫଲୋଅର୍ସ ବଢ଼େଇ ଦେବ। ତ ଠିକ୍ ଅଛେ, ଭିଡିଓ କେ ଇନେ ଲାଷ୍ଟ କରୁଛେ। ଧନ୍ୟବାଦ, ଜୟ ହିନ୍ଦ।